ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ମା ସମଲେଇ। ୱେଲକମ୍ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ରଚିତା ଲାଇଫଷ୍ଟାଇଲ୍‌କେ। ତ ଫ୍ରେଣ୍ଡ, ଆଶା କରୁଛେଁ ଆପଣମାନେ ବହୁତ ଭଲରେ ଥିବେ ଆଉ ମୁଇଁ ବି ବହୁତ ଭଲରେ ଅଛେଁ। ତ ଚାଲୁନ୍ ତ ଆଜିର ଭିଡ଼ିଓକେ ଷ୍ଟାର୍ଟ କର୍ମା। ଭିଡ଼ିଓକେ ଷ୍ଟାର୍ଟ କରବାର୍ ଆଗରୁ ତ ଫ୍ରେଣ୍ଡ, ଆଜ୍ ଆମେ ଜାନ୍ମା, ଫରଏଭରରେ ଜଏନ୍ କରବାର୍ ଆଗରୁ କିଛିଟା କଥାକେ ଧ୍ୟାନ ଦେବା ଦରକାର, କିଛିଟା କଥାକେ ଆମେ ଜାନବା ଦରକାର। ତ ଭିଡ଼ିଓକେ ଷ୍ଟାର୍ଟ କରବାର୍ ଆଗରୁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ ଆଉ ବେଲ୍ ଆଇକନ୍‌କେ ଦବେଇ ଦେବେ, ଯେନ୍ତା କି ମୁଇଁ ନୂଆ ନୂଆ ଭିଡ଼ିଓ ବନାବି ଫରଏଭର ବିଷୟରେ, ତ ଆପଣମାନେ ଫାଷ୍ଟ ଜାନିପାରବେ। ତ ମୋର୍ ଭିଡ଼ିଓ ଯଦି ଆପଣମାନକେ ଭଲ୍ ଲାଗ୍‌ବା, ତାହେଲେ ଲାଇକ୍, ସେୟାର, କମେଣ୍ଟ କରବାର୍ ଲାଗି ନି ଭୁଲବେ। ତ ଚାଲୁନ୍ ଆଜର ଭିଡ଼ିଓକେ ଷ୍ଟାର୍ଟ କର୍ମା। ତ ଆପଣମାନକେ କେହି ଯଦି ଫରଏଭର ବିଷୟରେ କିଛି କହୁଛନ୍, ତ ଆପଣମାନେ ଫରଏଭରରେ ଜଏନ୍ କରୁଛନ୍ କି ଫରଏଭର ବିଷୟରେ କେହି କିଛି କହୁଛନ୍, ତ ଆପଣମାନେ ସବୁବେଲେ ଧ୍ୟାନ ରଖୁନ୍ ଯେ ଫରଏଭର କମ୍ପାନୀ କାଣା ଏ, ଫରଏଭରରେ କାମ୍ କାଣା କରବାର୍ ଲାଗି ପଡ଼୍‌ସି, ଫରଏଭର ପଲିସି କାଣା ଏ, ଇ ସବୁ ଜାନବାର୍ ବହୁତ ଜରୁରୀ ଏ। ତ ଫରଏଭରରେ ରେଜିଷ୍ଟ୍ରେସନ୍ ଫ୍ରି ଏ, ଇନେ ପଇସା ନି ଲାଗେ। ଆଉ ଯଦି ଆପଣମାନକେ କେହି ବି ଯଦି ରେଜିଷ୍ଟ୍ରେସନ୍ କରବାର୍ ଲାଗି ପଇସା ମାଗୁଛନ୍ କି ପଇସା ଦେଇଦିଅ, ମୁଇଁ ରେଜିଷ୍ଟ୍ରେସନ୍ କରିଦେବି କହୁଛନ୍, ତାହେଲେ ସେନୁ ଆପଣମାନେ ଦୂରେଇକି ରହୁନ୍ତ୍। ଇନେ ପଇସା କିଛି ନି ଲାଗେ, ସେନୁ ସାଇଡ୍ ହେଇଯାଉନ୍ତ୍। ଆଉ ଯଦି ଆପଣମାନେ ଫରଏଭରରେ ଜଏନ୍ କରୁଛନ୍, ତାହେଲେ ଫରଏଭରର ରେଜିଷ୍ଟ୍ରେସନ୍ ଫ୍ରି ହିଁ ହେସି, ସେଟା ନିଜେ ହିଁ କରିପାରବେ। ତ ଇଟା ଗୁଟେ ବିଜନେସ୍ ଏ, ଜବ୍ ନୁହେଁ। ଇନେ ମାନେ ବିଜନେସ୍ କରିପାରବେ, ଇଟା ଜବ୍ ଆଏ ବୋଲିକିରି ନି ଭାବବେ। ତ ଇନେ ଆପଣମାନେ ଆରାମରେ ଘରେ ରହିକିନା ବିଜନେସ୍ ଷ୍ଟାର୍ଟ କରିପାରବେ, କାମ୍ କରିପାରବେ। ତ ଇନେ ଯଦି କେହି ଆପଣମାନକେ କହୁଛନ୍ କି ପଇସା ଦେଇ ଦଉନ୍ ମତେ, ଆଉ ତମେ ବିଲିଂ କରିପାରବ, ହେଲେ ଇନେ ହେନ୍ତା କିଛି ନି ହୁଏ। ଇନେ ନିଜେ ହିଁ ବିଲିଂ କରବେ ନିଜର୍ ପଇସାରେ, କାହାକେ ପଇସା ଦେଇ ନି ପଡ଼େ। ଯଦି ହେନ୍ତା କିଛି କେହି ଯଦି କହୁଛନ୍, ତାହେଲେ ତମେ ସେନୁ ଦୂରେଇକିନା ରୁହ, ତାଙ୍କରନୁ ଦୂରେଇକି ରୁହ, ସାଇଡ୍ ହେଇଯାଅ। ତ ଇନେ ବହୁତ କମ୍ ପଇସାରେ ବିଜନେସ୍‌କେ ଷ୍ଟାର୍ଟ କରିପାରବେ, ମିନିମମ୍ ଆମାଉଣ୍ଟରେ ଷ୍ଟାର୍ଟ କରିପାରବେ। ଆଉ ଇନେ ଦୁଇ ପ୍ରକାର ବିଜନେସ୍ ହେସି। ତ ଇନେ ବହୁତ କମ୍ ଆମାଉଣ୍ଟରେ ବିଜନେସ୍‌କେ ଷ୍ଟାର୍ଟ କରିପାରବେ। ଆଉ ଇନେ ମନ୍ଥଲି ସାଲାରୀ ନି ଆସେ, ଇଟା ବିଜନେସ୍ ଏ। ବିଜନେସ୍ କରଲେ ହିଁ ତାର୍ ଇନସେଣ୍ଟିଭଟା ଆଏସି। ତ ଇନେ ସାଲାରୀ ନି ଆସେ, ଇନେ ବୋନସ୍ ଆଉ ଇନସେଣ୍ଟିଭ୍ ଆଏସି। ଆଉ ଇନେ ଦୁଇ ପ୍ରକାର ବିଜନେସ୍‌କେ ଷ୍ଟାର୍ଟ କରିପାରବେ। ଗୁଟେ ହେଲା ପ୍ରିଫର କଷ୍ଟମର, ସେଟା 5000 ବିଲିଂ କରିକିନା ଷ୍ଟାର୍ଟ କରିପାରବେ। ଆଉ ଗୁଟେ ହେଲା 2CC, ସେଟା 30,000 ଟଙ୍କା ଦେଇକିନା ଆପଣମାନେ ବିଜନେସ୍‌କେ ଷ୍ଟାର୍ଟ କରିପାରବେ। ତ ଇନେ ଦୁଇ ପ୍ରକାର ବିଜନେସ୍‌କେ ଷ୍ଟାର୍ଟ କରିହେସି। ତ ଆପଣମାନେ ଇଟା ଶୁନିକିରି ନି ଡରୁନ୍ତ୍ କି ମୋନେ ତ ଏତେ ପଇସା ନିନ, ମୁଇଁ କେନ୍ତା କରି ବିଜନେସ୍‌କେ ଷ୍ଟାର୍ଟ କରବି? ତ ଇନେ ଆପଣମାନେ ମିନିମମ୍ ଆମାଉଣ୍ଟରେ 5000 ଟଙ୍କାରେ ଆପଣମାନେ ବିଜନେସ୍‌କେ ଷ୍ଟାର୍ଟ କରିପାରବେ। ଆଉ ଇନେ ହେନ୍ତା କିଛି ନିନ ଯେ ମାନେ ଫ୍ରିରେ ବିଜନେସ୍‌କେ ଷ୍ଟାର୍ଟ କରବି କହିକି। ତ ଇନେ ହେନ୍ତା ଫ୍ରିରେ ବିଜନେସ୍‌କେ ଷ୍ଟାର୍ଟ କରି ନି ହୁଏ, 5000ରୁ ବିଜନେସ୍‌କେ ଷ୍ଟାର୍ଟ କରିପାରବେ। ତ ଆପଣମାନେ ଯଦି କିଛି ଡିଟେଲ୍ସ ଜାନବାର୍ ଲାଗି ଚାହୁଁଛନ୍, ତାହେଲେ ମୋର୍ ଦେଇଥିବା ନମ୍ବରରେ କଣ୍ଟାକ୍ଟ କରୁନ୍ ଆଉ ଡିଟେଲ୍ସ ଜାନିପାରବେ। Thank you.